Namaste, once again welcome back to my channel. ତ ଆଜି ଆମେ ଏନ୍ଜୟ କର୍ମା ଟିକେ ସି ବିଚ୍ ରେ, ଆଉ ତାପରେ ଯିମା ଆମେ କୋଣାର୍କ ଆଉ ଚନ୍ଦ୍ରଭାଗା। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ, ତ ଆପଣମାନେ ଏନ୍ଜୟ କରୁନ୍, ପ୍ଲିଜ ଭିଡିଓ କେ ସ୍କିପ୍ ନାଇଁ କରବେ ଆଉ ଲାଷ୍ଟ ତକ୍ ଦେଖବେ। ତ ଏଇଟା ଆମର ଟିକେ ଜଷ୍ଟ ଏନ୍ଜୟମେଣ୍ଟ ଚାଲିଥିଲା, ଯେନ୍ଟା କି ରିଲ୍ସ ହେଉଥିଲା। ଆଉ ଏଇଟା ଟୋଟାଲ ଫ୍ୟାମିଲିର ସବୁ ଦି ଆଉ ଭାବି ସବକର ଗୁଟେ ରିଲ୍ସ ହେଇଥିଲା। ସି ବିଚ୍ ରେ ଟିକେ ଯେନ୍ତା କିନା ବି ମଜା କରବାର୍ ଲାଗି ବେଶୀ ଭଲ୍ ଲାଗ୍ସି, ଆଉ ତାର୍ ସାଙ୍ଗେ ନଡ଼ିଆ ପାଣି, ପଇଡ଼ ପାଣି, ଟିକେ ଟିଫିନ ଏଟା ସମସ୍ତଙ୍କର ଖାନା ଚାଲିଛେ। ତ ଆମେ ଟିକେ ଏବେ ସି ବିଚ୍ ର ମଜା ନେମା। ଟିକେ ସି ବିଚ୍ ଆଡ଼େ ବି ଏନ୍ଜୟ କରିଦେମା। ଟିକେ ଏନ୍ଜୟ କରବାର୍ ଲାଗି ମଜା ଲାଗୁଥିଲା ସବୁଆଡ଼େ ବୁଲବାର୍ ଲାଗି, ଆଉ ବସିକିନା ଗୋଟେ ଶାନ୍ତି ବି ଲାଗ୍ସି ସେ ଜାଗାରେ। ତ ମୁଇଁ ବସିକିନା ଟିକେ ଏନ୍ଜୟ କରୁଛେଁ। ଆଉ ଘୋଡ଼ା ଉପରେ ବି ଟିକେ ବସିକିନା। ଲାଇଟ୍ ଏପଟୁ ପଡୁଛି ନା ଏପଟୁ? ଆପଣଙ୍କୁ ମୋର ଆଜିର ଭିଡିଓ କେନ୍ତା ଲାଗଲା, ପ୍ଲିଜ କମେଣ୍ଟ କରି କରି କହେବେ, ଆଉ ବହୁତ ସାରା ସେୟାର କରବେ, ଆଉ ମତେ ଏନ୍ତା ସପୋର୍ଟ କରିଥିବେ। Thank you.